ନମସ୍କାର, ମୁଇଁ ଚୁମକି ମିଶ୍ର ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ ସୁପର ମମ୍ ଚୁମକିକେ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେ ମା ସୁରେଶ୍ୱରୀଙ୍କ କୃପାରୁ ସମସ୍ତେ ଭଲରେ ଥିବେ। ଆମେ ବି ଏହେଦେ ଭଲରେ ଅଛୁଁ। ଆଉ ଆଜି ଯେନ୍ ଭିଡ଼ିଓଟା ଆପଣମାନଙ୍କର ନିକେ ଯିବା, ଆଜି କହୁଛେଁ କାହିଁକି ନା ଇ ଭିଡ଼ିଓଟା ତ କାଲକେ କିମ୍ବା ପରଦିନକେ ଯିବା ଏଡ଼ିଟିଂ କରି ସାରିଲା ପରେ, କିନ୍ତୁ ଆଜି ଯେନ୍ ଭିଡ଼ିଓଟା ମୁଇଁ ଛାଡ଼ିଛେଁ ସେଟା ସପ୍ତାହଟେ ଆଗରୁ ମୁଇଁ ସେଟା ସୁଟିଂ କରିଥିଲି, ଏଡ଼ିଟିଂଟା କାଲି କରିଛେଁ ଆଉ ଆଜି ଛାଡ଼ିଛେଁ। ଆଉ ସେଥିରେ କ୍ରିସ୍‌ର ଦେହ ଭଲ୍ ନାଇଁ ଥାଏ, ଯେନ୍ଥିର୍ ଲାଗି ମୁଇଁ ଅପସେଟ୍ ଥିଲି। କିନ୍ତୁ ଏବେ ଟିକେ ସେ ଭଲ୍ ହେଇଛେ ଇନେ ଦେଖାଲା ପରେ। କିନ୍ତୁ ଇନେ ଯେନ୍ ଡକ୍ଟରଙ୍କୁ ଆମେ ଦେଖାନୁ, ସେ କହିଲେ କି ମୋର୍ ଦ୍ୱାରା ଇଟା ନାଇଁ ହେଇପାରେ, ଆଉ ନ୍ୟୁରୋଲୋଜିର ଯେନ୍ ଡକ୍ଟର ଅଛନ୍ ତାଙ୍କୁ ଦେଖଉନ୍। ତ ଆମର୍ ଇନେ ତ ସେ ଡକ୍ଟର ନାଇଁନ, କିନ୍ତୁ ମୁଇଁ କଣ୍ଟାକ୍ଟ କରିଛେଁ। ଆମର୍ ଇନେ ଯେନ୍ ନିକି କ୍ଲିନିକ୍‌କେ ଆସୁଛନ୍ 7 ତାରିଖ, କଟକରୁ ଆସୁଛନ୍ ନ୍ୟୁରୋର ଡକ୍ଟର, ଆର୍ ତାଙ୍କର୍ ନେ ଦେଖାମି। କିନ୍ତୁ ଟିକେ ମାତ୍ରାରେ ସେ ଭଲ୍ ଅଛେ, ପୁରା ଭଲ୍ ନୁହେଁ ହୁଏତାଲି। ତ ଆପଣମାନଙ୍କୁ ଟିକେ ଜଣେଇ ଦେସିଁ କହିଲି। ଆଉ ମୁଇଁ ଭିଡ଼ିଓ ବି ଦେଇ ନାଇଁ ପାରୁଥାଇ, ତାର୍ ଦେହ ଭଲ୍ ନାଇଁ ଥାଇ, ଇଟା ମଝିରେ 3-4 ଦିନ ଗ୍ୟାପ୍ ରହିଗଲା, ଭିଡ଼ିଓ ବି ବିଲକୁଲ ଦେଇ ନାଇଁ ପାରି। ଆଉ ଭାବଲି ଆଜି ଚାଲୁନ୍ ଆପଣମାନଙ୍କର୍ ନେ ଟିକେ କଥାବାର୍ତ୍ତା ହେମି। ଭିଡ଼ିଓ ଏନ୍ତି ତ ଭ୍ଲଗିଂ ତ ବହୁତ କରୁଛେଁ, କିନ୍ତୁ ଆଜି ଟିକେ ଆପଣମାନଙ୍କର ସାଙ୍ଗେ କଥାବାର୍ତ୍ତା ହେମି, ଦୁଃଖର ସୁଖର ହେମି। ଆଉ ସେଥିର୍ ଲାଗି ଏଇଟା, ଆଜି ମୁଇଁ ଆପଣଙ୍କର ସାଙ୍ଗେ କଥା ହେମି ବୋଲି ସାମ୍ନା ସାମ୍ନି ବସି ପଡ଼ିଛେଁ। ଯେ ମୁଇଁ ନାଇଁ ଜାଣି, କିନ୍ତୁ କ୍ରିସ୍‌ର କିଛି ବି ଗୁଟେ ହେଲେ ମତେ ବହୁତ କଷ୍ଟ ହେସି। ମୁଇଁ ନିଜକୁ ସମ୍ଭାଳି ନାଇଁ ପାରେ, ମୁଇଁ ଆପେ ଆପେ ଇମୋସନାଲ୍ ହେଇଯାଏସି, ମୋର୍ ଆଖିରୁ ଲୁହ ବାହାରି ପଡ଼୍ସି। କାଏଁ ଯେ ମୁଇଁ ବିଲକୁଲ ବି ନାଇଁ ଜାଣିପାରେ ଫ୍ରେଣ୍ଡ, କାଏଁ ଯେ ମୁଇଁ ବିଲକୁଲ ବି ଆଜି ପର୍ଯ୍ୟନ୍ତ ବି ଜାଣିପାରେ। ମା ବି ମତେ ବାରମ୍ବାର ବୁଝାସନ୍, ହଜବେଣ୍ଡ ବି କହେସନ୍, ତମେ ଏନ୍ତି ତାମାନେ ବହୁତ ଜଲ୍ଦି ପେସେନ୍ସ ରଖ ଟିକେ, ହେନ୍ତି ନାଇଁ ହୁଅ କହେସନ୍। ପେସେନ୍ସ ଯଦି ନାଇଁ ରଖିଥିଲେ ଆପଣମାନେ କହୁନ୍, 10 ଇୟର୍ସ ହେଲାନ ମୁଇଁ ତାର୍ ସେବା କରୁଥିତି କାଁ? ହେନ୍ତା କିଛି ନାଇଁ, କିନ୍ତୁ ମୁଇଁ ନିଜେ ବି ନାଇଁ ଜାଣି, ମତେ ବହୁତ ତାମାନେ ତାର୍ କିଛି ଗୁଟେ ହେଲେ ବହୁତ କଷ୍ଟ ମତେ ବି ହେସି। କାହିଁକି ନା ସେ ଦେଖୁନ୍, ସେ କିଛି ବି କହି ନାଇଁ ପାରେ। ସେ ଯଦି ତାର୍ ଭାବନାଟାକେ କହି ପାରୁଥିତା ଯେ ମତେ ଏନ୍ତି ଲାଗୁଛେ କି ସେନ୍ତି ଲାଗୁଛେ କି ମୋର୍ ଇଟା ହଉଛେ କି ସେଟା ହଉଛେ, ତ ତାର୍ ଗୁଟେ କିଛି କରି ବି ହେତା। ସେ ବିଲକୁଲ କିଛି କହି ନାଇଁ ପାରେ। ଆପଣ ନିଜେ ଦେଖିକିନା ବୁଝବାର୍ ଲାଗି ଚେଷ୍ଟା କରବେ, ନିଜେ ଦେଖିକିନା ସବୁ କିଛି ତାର୍ ସବୁ କିଛି ନିଜକୁ ହିଁ ତାମାନେ ବୁଝିକିନା କରବାକେ ପଡ଼୍ସି, ସବୁକିନା ତାହାକେ ଦେଖିକିନା ଅନୁଭବ କରିକିନା ସେ ଜିନିଷଟାକେ କରବାକେ ପଡ଼୍ସି। ତ ଏନ୍ତି ବି ତାର୍ ତାମାନେ ଯେନ୍ ସେ ପରିସ୍ରା କରବା, ଯେନ୍ ଲାଟ୍ରିନ୍ ଯିବା, ସେଇଟାକେ ବି ଆମକୁ ନିଜେ ହିଁ ତାମାନେ ଦେଖିକିନା ଜାଣବାକେ ପଡ଼୍ସି ଯେ ତାର୍ ଭାବଟାକେ, ତାର୍ ଯେନ୍ ତାର୍ ଏକ୍ସପ୍ରେସନ୍‌ଟାକେ, ତାର୍ ଯେନ୍ ସବୁଟାକେ ଦେଖିକିନା ହିଁ, ତାମାନେ ସେ ପରିସ୍ରା ଯିବା କି ଲାଟ୍ରିନ୍ ଯିବା କି ସେ ତାକେ ଭୋକ ହଉଛେ, ସେ ସବୁ କିଛି ଜାଣବାକେ ପଡ଼୍ସି। ସେ ବିଲକୁଲ ବି କିଛି କହି ନାଇଁ ପାରେ। ତ ଯେହେତୁ ସେ କିଛି ନାଇଁ କହିପାରେ ଆଉ ତାର୍ ଦେହଟା ଖରାପ ହେଲେ, ତାମାନେ ସେ ଅସୁସ୍ଥ ହେଲେ ମତେ ବହୁତ ପେନ୍ ହେସି ଯେ ସେ କିଛି କହି ନାଇଁ ପାରବା, ଏନ୍ତି ଫେର୍ ହେଲାନ, ଏଇଟା କେନ୍ତି କରମି, କାଣା କରମି, ବହୁତ ଟେନସନ୍‌ରେ ପଡ଼ିଯାଏସି। ଆଉ କାଏଁ କରବେ, ଭଗବାନ କାଣା କେତେ ନିଷ୍ଠୁର ଆପଣ କହୁନ୍। ଭଗବାନ ଏନ୍ତି କାଏଁ ଯେ କରୁଛନ୍, ମୁଇଁ ତ କିଛି ନାଇଁ ପାରବା। ଯଦି ବି ମୁଇଁ ନ ଏକଲା ଗୁଟେ ମା ନୁହେଁ ଯେ ମୋର୍ ଏନ୍ତି ଛୁଆ ଅଛେ, ଦୁନିଆରେ ବହୁତ ମା ଅଛନ୍ ଯେନ୍‌ମାନେ ମୋର୍ ଭଳିଆ ବହୁତ କଷ୍ଟ ପାଉଛନ୍, ବହୁତ ପରିଶ୍ରମ କରୁଛନ୍, ତାଙ୍କର୍ ସବୁ କିଛି ତ୍ୟାଗ କରିଦଉଛନ୍ ଏନ୍ତି ଛୁଆମାନଙ୍କୁ ଭଲ୍ କରବାର୍ ଲାଗି, ଏନ୍ତି ଛୁଆମାନଙ୍କର୍ କେୟାର ନେବାର୍ ଲାଗି। ମୁଇଁ ଗୁଟେ ନ ମା ନୁହେଁ, ବହୁତ ମା। ମୁଇଁ ସବୁ ମା'ମାନଙ୍କର୍ ନେଇକିନା କହୁଛେଁ, କେତେ କଷ୍ଟ ଆମେମାନେ ପାଉଛୁଁ, କେତେ ଯନ୍ତ୍ରଣା ଆମେମାନେ ପାଉଛୁଁ, ସେଥିରେ ଫେନ୍ ଲୋକଙ୍କର୍ ନୁ ତାନା ବି ଶୁନବାକେ ପଡ଼୍ସି। ତାମାନେ ଏନ୍ତି ନାଇଁ ଯେ ବାହାର ଲୋକ, ଫ୍ୟାମିଲି ମେମ୍ବରମାନେ ବି, ଫ୍ୟାମିଲି ଭିତରେ ବି କିଛିଟା ଲୋକ ଅଛନ୍ ଯେନ୍‌ମାନେ କି ବହୁତ କିଛି କହେସନ୍, ଇତାର୍ କିଛି ପ୍ରୋବ୍ଲେମ୍ ଥିଲା ବୋଲି ଏନ୍ତି ଛୁଆ ହେଲା, ଏ ଏନ୍ତି କରିଥିଲା ବୋଲି ଏନ୍ତି ଛୁଆ ହେଲା, ଏଇଟା ହେଲା, ସେଟା ହେଲା, ଏନ୍ତି କି ତାମାନେ ବହୁତ କିଛି ଶୁଣବାକେ ପଡ଼୍ସି। ଶୁଣିଛୁଁ, ମୁଇଁ ବି ଶୁଣିଛେଁ, ମୋର୍ ଭଳିଆ ବହୁତଟେ ମା ବି ଶୁଣୁଥିବେ, ନାଇଁ ଶୁଣୁଥିବେ ବୋଲି ହେନ୍ତି ନାଇଁ, କିନ୍ତୁ ସେ ସବୁକେ ସହିକିନା, ସବୁକେ ତାମାନେ, ସବୁ କିଛିକେ ତାମାନେ ଫେସ୍ କରିକିରି ଆଗକେ ଯିବାରଟା କେତେ ମୁସ୍କିଲ୍ ଯେ ଅଙ୍ଗେ ଲିଭେଇଛେ, ଯେ ସେ ଜିନିଷଟାକେ ତାମାନେ ନିଜର୍ ଜୀବନରେ ଅନୁଭବ କରିଛେ, ସେ ହିଁ କହିପାରବା, ଆଉ କେହି ତ କହି ନାଇଁ ପାରନ୍। କହେବାରଟା ବହୁତ ବଡ଼ କଥା, କିନ୍ତୁ ଯେନ୍‌ମାନେ ସହିଛୁଁ, ଆମେମାନେ ଯେନ୍ ସେ କଷ୍ଟଟାକେ ଅନୁଭବ କରିଛୁଁ, ସେଇଟା ହିଁ ଆମେ ଜାଣିପାରୁଛୁଁ ଯେ କେତେ ଦୁଃଖ, କେତେ ଯନ୍ତ୍ରଣା। ମୁଇଁ ଯେନ୍‌ଟାକେ ଫେସ୍ କରିଛେଁ, ମୁଇଁ ଜାଣିପାରୁଛେଁ ଯେ ମୋର୍ ଭଳିଆ ଏନ୍ତି ଅନେକ ମା କେତେ ଯନ୍ତ୍ରଣାକେ ଫେସ୍ କରିଥିବେ, କେତେ ଲୋକଙ୍କର୍‌ନୁ ଲାଞ୍ଛନା ଶୁଣିଥିବେ, କେତେ କଥା ଶୁଣିଥିବେ, କେତେ ଯେ ପ୍ରୋବ୍ଲେମ୍ ଫେସ୍ ହେଇଥିବା ସେମାନଙ୍କର୍ ମାନଙ୍କର୍। ସେ ସବୁ ପ୍ରୋବ୍ଲେମ୍ ଭିତରେ ଆମେ ସେ ଛୁଆମାନଙ୍କର ଏତ୍କି କେୟାର ନେଇକିନା ଆଗକେ ଗଲା ବେଳେ ସେ ଛୁଆମାନଙ୍କର ଯେନ୍ ଫେର୍ ମଝିରେ ମଝିରେ ଏନ୍ତି କିଛି ଗୁଟେ ପ୍ରୋବ୍ଲେମ୍ ହେଇଯାଉଛେ, ସେ ଛୁଆମାନେ ଫେର୍ ଅସୁସ୍ଥ ହେଇଯାଉଛନ୍, ସେ ଟାଇମ୍‌ରେ ଭାବୁନ୍, ଯେନ୍ ମା'ଟା ଏତେ ପରିଶ୍ରମ କରିକିରି ତାହାକେ ଏତ୍କି ବଡ଼ କରି ଆସ୍ଲାନ, ଆଉ ତାପରେ ସେ ଛୁଆର ଫେନ୍ ଗୁଟେ କିଛି ଏନ୍ତି ସିଚୁଏସନ୍ ଆସୁଛେ, ସେ ଛୁଆ ସିରିୟସ୍ ହେଇଯାଉଛେ କିମ୍ବା କିଛି ଗୁଟେ ହେଇଯାଉଛେ, ତ ସେତ୍କି ବେଳେ ସେ ମା'ର ଯନ୍ତ୍ରଣାଟାକେ ଆପଣମାନେ ଅନୁଭବ ନାଇଁ କରିପାରନ୍ ଯେ ତାହାକେ କେନ୍ତି ଫିଲ୍ ହଉଥିବା, ତାହାକେ ଲାଗୁଥିବା ମୋର୍ ଏତ୍କି ବର୍ଷର ପରିଶ୍ରମ, ମୋର୍ ଏତ୍କି ବର୍ଷର ଯେନ୍ ତ୍ୟାଗ, ମୁଇଁ ସବୁ କିଛି ତାର୍ ଲାଗି କରିଥିଲି, ସେ ସବୁ କିଛି ବେକାର ତ ନାଇଁ ହେଇଯାଏ ବୋଲିକିନା, ମାନେ ବୁଝି ନାଇଁ ପାରନ୍ ଆପଣ। ସେ ଟାଇମ୍‌ରେ ପୁରା ଲାଗ୍ସି କି ଚାରିଆଡ଼େ ପୁରା ଅନ୍ଧାର ଦେଖାଯାଏସି, ଲାଗ୍ସି କି ସବୁ ମୋର୍ ଦୁନିଆଟା ତାମାନେ ପୁରା ବନ୍ଦ ହିଁ ହେଇଗଲା, ଏବେ ମୁଇଁ କାଣା କର୍ମି? ସେ ଟାଇମ୍‌ରେ ଭିତରେ ଆଉ କିଛି ନାଇଁ ଦିସେ, ଖାଲି ସେ ଛୁଆର୍ ମୁହଁଟା ଦିଶୁଥିସି ଆଉ ବହୁତ କିଛି ତାମାନେ ଭାବି ଦେବାର୍ ହେସି। ତ ସେଥିର୍ଲାଗି ଇମୋସନାଲ୍ ହେଇଯିବାକେ ପଡ଼୍ସି, ନାହେଲେ ତ ଅଲଗା କିଛି ନାଇଁ। ଯେନ୍ଟା ଭଗବାନ ଆମକୁ ଦେଇଛନ୍, ତାକେ ସାମ୍ନା କରବାରଟା ଆମେ ଶିଖିଛୁଁ ବୋଲି ଆମେମାନେ ବଞ୍ଚିଛୁଁ। ମୁଇଁ ଏକଲା ନୁହେଁ, ମୋର୍ ଭଳିଆ ଅନେକ ମା, ଅନେକ ଦୁଃଖିନୀ ମା ଅଛନ୍, ଯେନ୍ମାନେ କି ଆମେ ସେଟାକେ ସାମ୍ନା କରି ସାରିଛୁଁ ଯେ ମୋର୍ ଛୁଆ ଏନ୍ତି, ମୋର୍ ଛୁଆର୍ ସେବା ମତେ କରବାର୍ ଅଛେ, ମୋର୍ ଇ ଛୁଆର୍ ଲାଗି ହିଁ ମତେ ବଞ୍ଚବାର୍ ଅଛେ, ଦୁନିଆର ସବୁ କଥା ଶୁଣିକରି ବି ବଞ୍ଚବାର୍ ଅଛେ, ସବୁ ଯନ୍ତ୍ରଣାକେ ସହିକିନା ବି ବଞ୍ଚବାର୍ ଅଛେ, ଖାସ୍ ଇ ଛୁଆର୍ ଲାଗି ନ। ମୁଇଁ ବଞ୍ଚମି, ମୁଇଁ ଖୁସ୍ ରହେମି, ମାଇ ସେଲ୍ଫ, ତ ମୁଇଁ ଯଦି ଭଲସେ ରହେମି, ତ ମୋର୍ ଛୁଆକେ ମୁଇଁ ଭଲସେ ରଖିପାରମି ବୋଲି ଆମେମାନେ ତାମାନେ ନିଜକୁ ଷ୍ଟ୍ରଙ୍ଗ କରିକିନା ବଞ୍ଚବାର୍ ଶିଖି ଯାଇଛୁଁ। ଆଉ ଆଗକେ ବି ଏନ୍ତି ହିଁ ବଞ୍ଚମୁ। ମୁଇଁ ଜାଣି ବୁଝି ପାରୁଛେଁ, ମୋର୍ ଭଳିଆ ଅନେକ ମା ଅଛନ୍, ଯେନ୍ମାନେ ହୁଏତ କିଛିଟା ଲୋକ ହାରି ବି ଯାଏସନ୍, ସେମାନେ ସବୁ ସହି ବି ନାଇଁ ପାରନ୍। ମୁଇଁ ଜାଣିଛେଁ, ସେ ଘର କଣରେ ହିଁ ସେମାନେ ମାନେ ଅଟକିକିନା ରହିଯାଇଛନ୍। ଦୁନିଆରେ ଏନ୍ତି କେନ୍ ମା ଅଛେ ଯେ ନାଇଁ ଚାହେଁ ଗୁଟେ ନର୍ମାଲ୍ ଛୁଆ, ଗୁଟେ ସୁସ୍ଥ ସବଳ ଛୁଆ, ଗୁଟେ ଭଲ୍ ଛୁଆ ଜନ୍ମ କରବାର୍ ଲାଗି? କେନ୍ ମା ନାଇଁ ଚାହେଁ ତାର୍ ଛୁଆଟା ଭଲ୍ ହେଇକିନା ଜନ୍ମ ହଉ? କେନ୍ ମା ନାଇଁ ଚାହେଁ ତାର୍ ଛୁଆ ସ୍କୁଲ ଯାଉ, ପାଠ ପଢ଼ୁ, ଭଲ୍ ମଣିଷ ହଉ? ସବୁ ମା ଚାହେଁସନ୍। ମୋର୍ ଭଳିଆ ଯେନେ ଏନ୍ତି ମା ମାନେ ଅଛନ୍, ଇମାନେ ବି ଚାହେଁସନ୍, ଆଉ ଅନେକଟେ ମା ଅଛନ୍, ସମସ୍ତେ ଚାହେଁସନ୍ ସମସ୍ତଙ୍କର୍ ଛୁଆ ହିଁ ଭଲ୍ ଛୁଆ ହଉ, ସମସ୍ତେ ଭଲସେ ରହୁନ୍, ଭଲ୍, ତାମାନେ ସେମାନଙ୍କର୍ କ୍ୟାରିୟର୍ ଭଲ୍ ହଉ, ସବୁ କିଛି ସେମାନେ ଚାହେଁସନ୍, ଯେନ୍ତିକି ଆମେମାନେ ବି ଚାହିଁଥିନୁ। କିନ୍ତୁ ସବୁ ମା'ର ଏତ୍କି ବି ତାମାନେ ତାକତ୍ ନାଇଁନ ଯେ ଆମର୍ ଭଳିଆ ଏନ୍ତି ସ୍ପେସିଆଲ୍ ଚାଇଲ୍ଡର ସେବା ନେଇ ପାରବେ। ହେଥିଲାଗି ତ ଆମେ ସ୍ପେସିଆଲ୍ ମମ୍, ସୁପର ମମ୍। ମୁଇଁ ସୁପର ମମ୍ ମୋର୍ ଚ୍ୟାନେଲ୍ର ନାଁ ଇଥିର୍ ଲାଗି ହିଁ ଦେଇଛେଁ, ଖାସ୍ କରି ଯେ ମୋର୍ ଭଳିଆ ଯେତ୍କି ବି ମା ଅଛନ୍, ସେମାନେ ଗୁଟେ ଗୁଟେ ସୁପର ମମ୍। ଯେନ୍ତିକି ସୁପରମ୍ୟାନ୍ ଫିଲ୍ମ ମାନେ ଆପଣମାନେ ତ ଜାଣିଥିବେ, ଯେନ୍ତିକି ସୁପର ଅଛେ, ସେମାନେ ସୁପର କାମ କରସନ୍ ବୋଲିକିନା ସେମାନେ ସୁପର ମ୍ୟାନ୍ ଯେନ୍ତିକିନା ହେଇଥିଲେ, ଠିକ୍ ସେନ୍ତି ଆମେ ବି ସେନ୍ତି ସୁପର କାମ ହିଁ ଏଇଟା କରୁଛୁଁ, ଯେନ୍ଟାକି ଆପଣମାନେ କାଣା କହେବେ ମୁଇଁ ନାଇଁ ଜାନି, କିନ୍ତୁ ମୋର୍ ଭାଷାରେ ସେଇଟା ହିଁ ମୁଇଁ ବୁଝିଥିଲି ବୋଲି ମୋର୍ ଚ୍ୟାନେଲ୍ର ନାଁ ମୁଇଁ ସୁପର ମମ୍ ଦେଇଥିଲି। ଆପଣ କହୁନ୍, ଗୋଟେ ସ୍ପେସିଆଲ୍ ମା ହିଁ ଗୋଟେ ସ୍ପେସିଆଲ୍ ଛୁଆର ଯତ୍ନ ନେଇପାରବା। ଗୋଟେ ମା'ର ଡବଲ୍ ସହେବାର୍ ଶକ୍ତି ଥିବା, ତାର୍ ଦି ଗୁଣା ଧୈର୍ଯ୍ୟ ଥିବା, ଦି ଗୁଣା ସାହସ ଥିବା, ତାପରେ ଯାଇକରି ସେ ଏନ୍ତି ଛୁଆର ଯତ୍ନ ନେଇପାରବା, ଏନ୍ତି ଛୁଆର ଦାୟିତ୍ୱ ନିଭେଇ ପାରବା, ଏନ୍ତି ଛୁଆର କେୟାର ନେଇପାରବା, ଏନ୍ତି ଛୁଆକେ ତାମାନେ ନିଜର୍ କରିକିନା ରଖିପାରବା। ଯାର୍ ସେ ଦି ଗୁଣ ଶକ୍ତି ନାଇଁନ, ଭଗବାନ ତାହାକେ ସେନ୍ତି ଛୁଆ ନାଇଁ ଦେଇ। ଆମକୁ ମାନଙ୍କୁ ତମେ ଘୃଣା ନାଇଁ କର। ଆମେ ଯଦି କାହାକେ ସ୍ନେହ ଶ୍ରଦ୍ଧା ନାଇଁ ଦେଇପାରୁଁ, ତ ତାହାକେ ଘୃଣା ବି ଆମେ ନାଇଁ କରବାର୍ କଥା। ଆମେ ଯଦି କାହାକେ କିଛି ସାହାଯ୍ୟ ନାଇଁ କରିପାରୁଁ, ତ ତାହାକେ ଦୟାର ଭିକ୍ଷା ଦେବାର୍ ଜରୁରତ୍ ନାଇଁନ। ଦୟା ଦରକାର୍ ନାଇଁ, ଏନ୍ତା ଛୁଆମାନଙ୍କୁ ସ୍ନେହ ଶ୍ରଦ୍ଧା ଦରକାର୍। ଇମାନେ ବି କିଛିଟା ବୁଝି ପାରସନ୍। ସ୍ନେହରେ ଯଦି ମୁଣ୍ଡରେ ଆପଣମାନେ ହାତ ବୁଲେଇ ଦେବେ, ତ ଇମାନେ ମାନେ ଖୁସିରେ ନାଚି ପକାବେ। ଯଦି ଆପଣଙ୍କର ଦେହରେ ଇମାନେ ହାତ ଧରିଦେଲେ, ଆପଣ ଘୃଣା କରିକି ଛିଞ୍ଚାଡ଼ି ଦେବେ, ତ ଇମାନଙ୍କୁ ବି ବହୁତ ପେନ୍ ହେସି। ସେମାନେ ତାଙ୍କର ଭାବନାଟାକେ ସିନା ପ୍ରକାଶ ନାଇଁ କରିପାରନ୍, କିନ୍ତୁ ତାଙ୍କର ଭିତରେ ଗୁଟେ କିଛି ନା କିଛି ହଉଥିବା, ଯେନ୍ଟା ମାନେ ଆପଣମାନେ ଟିକେ ଭଲସେ ଦେଖିବେ ତ ଜାଣିପାରବେ। ତ ପ୍ଲିଜ୍ ମୁଇଁ ଅନୁରୋଧ କରୁଛେଁ, ଆପଣମାନେ କେବେ ବି କୌଣସି ଏମିତି ଛୁଆମାନଙ୍କୁ ତାମାନେ ଘୃଣାର ପାତ୍ର ବୋଲି ନାଇଁ ଭାବୁନ୍, ସେମାନଙ୍କୁ ଦୟାର ଭିକ୍ଷା ନାଇଁ ଦଉନ୍, ସେମାନଙ୍କୁ ସ୍ନେହ ଦେଉନ୍, ଶ୍ରଦ୍ଧା ଦଉନ୍, ଆପଣମାନଙ୍କର ଭଳିଆ ଗୋଟେ ମଣିଷ ବୋଲି ଭାବୁନ୍, ସେମାନଙ୍କୁ ଭିନ୍ନକ୍ଷମ ନାଇଁ ଭାବୁନ୍, ସେମାନଙ୍କୁ ଆମର୍ ଭଳିଆ ଗୋଟେ ଛୁଆ, ଆମର୍ ଚାରିପାଖରେ ଥିବା ମଣିଷମାନଙ୍କର ଭଳିଆ ଗୋଟେ ମଣିଷ ଛୁଆ ବୋଲିକିନା ଭାବୁନ୍। ଏମାନଙ୍କୁ ବି ସ୍ନେହ, ଶ୍ରଦ୍ଧା ଆଉ ସମ୍ମାନ ଦଉନ୍। ପ୍ଲିଜ୍, ମୁଇଁ ଅନୁରୋଧ କରୁଛେଁ ଆପଣମାନଙ୍କୁ, କେବେ କାହାକେ ଘୃଣା ନାଇଁ କରୁନ୍। ସେ ଏନ୍ତି ଛୁଆ ହେଇଛେ, ତାର୍ ମାନେ ନୁହେଁ ଯେ ସେ ଗୁଟେ ଘୃଣାର ପାତ୍ର। ଏଇଟା କେବେ ବି ଆପଣମାନଙ୍କର ମନରେ ନାଇଁ ଆଣୁନ୍। ଆପଣ ତାଙ୍କୁ ଦୟାର ଭିକ୍ଷା ନାଇଁ ଦଉନ୍, ଆପଣ ସେମାନଙ୍କୁ ସ୍ନେହ ଆଉ ଶ୍ରଦ୍ଧା ବାଣ୍ଟୁନ୍। ସ୍ନେହ ଶ୍ରଦ୍ଧା ବାଣ୍ଟିବେ ତ ସେମାନଙ୍କର ମନରେ ଗୋଟେ କିଛି ପ୍ରଭାବ ପଡ଼ବା, ଭଲ୍, ତାମାନେ ନେଗେଟିଭିଟି ନାଇଁ ହେଇକିନା ସେନେ ଗୋଟେ ପଜିଟିଭ୍ ଏନର୍ଜି ଆସ୍ବା, ସେମାନେ ଖୁସ୍ ରହେବାର୍ ଶିଖ୍ବେ, ସେମାନେ ଭାଙ୍ଗି ନାଇଁ ପଡ଼ନ୍। ମୋର୍ ଛୁଆଟା ହୁଏତ କିଛି ଦୁନିଆର କଥାକେ ବୁଝି ନାଇଁ ପାରବା, କିନ୍ତୁ ଅନେକ ଛୁଆ ଅଛନ୍ ଯେନ୍ମାନେ କି ବୁଝି ବି ପାରସନ୍। ବିକଳାଙ୍ଗ ହେବାର୍ ସାଙ୍ଗେ ସାଙ୍ଗେ ସେମାନେ କିଛିଟା ବୁଝି ପାରସନ୍, ଭିନ୍ନକ୍ଷମ ହେଲେ ବି। ବହୁତ ଲୋକଙ୍କୁ ମୁଇଁ ଦେଖିଛେଁ, ଖାଲି ଘୃଣା କରବାରଟା ଶିଖିଛନ୍। ଆହା, ସେ ଆହା ପଦଟା ଯେନ୍ ଆପଣମାନେ କହେସନ୍, ସେଟା ଗୁଟେ ମା'ର ଛାତିରେ ତାମାନେ ପୁରା ବହୁତ ହି ପେନ୍ ଦେସି, ବହୁତ ହି କଷ୍ଟ ଦେସି। ଆହା ଦରକାର ନାଇଁନ ସେନେ। ବାବୁରେ ବୋଲି ଆପଣ ସ୍ନେହରେ ଡାକିଦେବେ, ଦେଖିବେ ସେ ମା'କେ ବି ଲାଗ୍ବା ଆଉ ସେ ଛୁଆକେ ବି ଲାଗ୍ବା ଯେ ନାଇଁ, ଆମକୁ ବି ଇମାନେ ଭଲ୍ ପାଉଛନ୍, ଇମାନେ ଆମକୁ ବି ସ୍ନେହ ଶ୍ରଦ୍ଧା କରୁଛନ୍ ବୋଲି ସେନେ ଗୁଟେ ଖୁସି ଲାଗ୍ସି। ମୁଇଁ ଯେନ୍ଟା ଅଙ୍ଗେ ଲିଭେଇଛେଁ ଆଜି ସେଟା ସେମାନେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଯେ ବହୁତଟେ ଯନ୍ତ୍ରଣା ମୋର୍ ଛାତିରେ ଭରି ରହିଥିଲା, ତ ମୁଇଁ ଆଜି ଦିଲ୍ ଖୋଲିକିରି ଆପଣମାନଙ୍କର ସାମ୍ନାରେ କହୁଛେଁ। କିଛି ବି ଯଦି ଭୁଲ୍ ଭଟକା ମୋର୍ କହେବାରେ ରହିଯାଇଛେ, ପ୍ଲିଜ୍ ହାତ ଧରିକିନା କ୍ଷମା ମାଗି ନଉଛେଁ, କିନ୍ତୁ ମୋର୍ କଥାଟାକେ ଟିକେ ଭଲସେ ଭାବବେ, ମୁଇଁ କାଏଁ ଯେ ଇଟା କହୁଛେଁ। କିଛି ଗୁଟେ ମୋର୍ ଲାଇଫ୍ରେ ଘଟିଛେ ବୋଲିକିନା ମୁଇଁ ସେଟା ଆପଣମାନଙ୍କୁ କହୁଛେଁ। ମୁଇଁ ନାଇଁ ଚାହେଁବାର୍ ଯେନ୍ଟା ମୁଇଁ ଫେସ୍ କରିଛେଁ, ଆଗ୍କେ ଯଦି କୌଣସି ମା'ର ଏମିତି ଛୁଆ ହଉଛେ, ସେ ମା କିମ୍ବା ସେ ଛୁଆ କିମ୍ବା ସେ ଛୁଆର ବାପା, ସେ ପେରେଣ୍ଟସ୍, ସେମାନେ କେହି ବି ସେ କଥାଟାକେ ନାଇଁ ତାଙ୍କର୍ ଜୀବନରେ ନାଇଁ ଘଟୁ, କିଛି ସେମାନେ ଫେସ୍ ନାଇଁ କରୁନ୍। ହୁଏତ ମୁଇଁ ଯେନ୍ ଇ କଥାଟା ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ, ହୁଏତ କିଛି ଗୁଟେ ପ୍ରଭାବ ପଡ଼ବା, କିଛି ଗୁଟେ ପଜିଟିଭ୍ ଏନର୍ଜି ଆନବା, କିଛି ଗୁଟେ ଭଲ୍ ହେବା ବୋଲିକିନା ଆପଣମାନଙ୍କର୍ ସାଙ୍ଗେ ମୁଇଁ ସେୟାର କରୁଛେଁ। କିଛି ବି ଭୁଲ ଭଟକା ରହିଯାଇଥିଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ମତେ କ୍ଷମା କରିଦେବେ। ଆଉ କାଣା କହେମି, ଆଉ କିଛି କହେବାର୍ ୱେରେ ବି ମୁଇଁ ନାଇଁନ। ଫିର୍ କେବେ ଏନ୍ତି ଆମେ କଥା ହେମା। ମୋର୍ ଭଳିଆ ଆଉ କୌଣସି ମା ଦୁଃଖ ନାଇଁ ପାଉ, ମୋର୍ ଭଳିଆ ଆଉ କୌଣସି ମା ଯନ୍ତ୍ରଣା ନାଇଁ ପାଉ। ଭଗବାନ କାହାକେ ବି ଏନ୍ତି କଷ୍ଟ ନାଇଁ ଦଉନ୍, ଯେନ୍ଟା କି ତାମାନେ ଜୀବନ ଭର୍ ଗୁଟେ ମା ଦେଖି ଦେଖିକିନା ସେ ଜିନିଷଟାକେ ସବୁବେଳେ ତାର୍ ଆଖି ସାମ୍ନାରେ ଫେସ୍ କରିକିନା ସବୁବେଳେ ସେ ବଞ୍ଚି ନାଇଁ ପାରେ। ତାମାନେ ଯେନ୍ କହେସନ୍ ନାଇଁ କା, ମରି ମରି ବଞ୍ଚସି। ସବୁବେଳେ ସେ ଛୁଆର କଷ୍ଟଟାକେ ଦେଖିକିରି, ସେ ଯନ୍ତ୍ରଣାଟାକେ ସବୁବେଳେ ସହି ସହିକିନା ବଞ୍ଚସି। ତାମାନେ ଯେନ୍ତିକି କହେସନ୍ ନା ମରି ପାରସି ସେ ମାଟା ନା ବଞ୍ଚି ପାରସି। ସେ ଜୀବନର ତାମାନେ ସବୁ ତାର୍ ଯେନ୍ ଛୁଆଟା ତାର୍ ଲାଗି ଗୁଟେ ଲାଇଫ୍, ଗୁଟେ ମା ତାମାନେ ଯେନ୍ତି କହେସନ୍ କି ମରଣ ଶଯ୍ୟାରେ ଶୋଇକିନା ଗୁଟେ ଛୁଆକେ ଜନ୍ମ କରସି, ଏତ୍କି ସାରା କଷ୍ଟ ସହିକିନା ଜନ୍ମ କରସି, ସେଇ କଷ୍ଟରୁ ବି ଏଇ କଷ୍ଟଟା ବଳିକିନା ଯେ ତାର୍ ଛୁଆକେ ଏନ୍ତି ଅବସ୍ଥାରେ ପ୍ରତ୍ୟେକ ଦିନ ତାହାକେ ଦେଖବାକେ ପଡ଼ସି। ପ୍ରତ୍ୟେକ ଦିନ ସେ ଛୁଆର ସେଇ ଯନ୍ତ୍ରଣାଟାକେ, ତାର୍ ଛୁଆଟା ଯନ୍ତ୍ରଣା ପାଉଥିସି, କିନ୍ତୁ ମା'ର ଛାତି ଫାଟି ଯାଉଥିସି। ଗୋଟେ ମା'କେ ହିଁ ବହୁତ ପେନ୍ ହଉଥିସି। ଖାଲି ମା'କେ ନାଇଁ, ବାପାକେ ବି ହଉଥିସି। ବାପାମାନେ କାଁ ହେସି ନା, ସେମାନେ ତାଙ୍କର୍ ଯନ୍ତ୍ରଣାଟାକେ, ତାଙ୍କର୍ ଯନ୍ତ୍ରଣାର ଭାଷାଟାକେ ତାମାନେ ପରିପ୍ରକାଶ କରି ନାଇଁ ପାରସନ୍, ସେମାନେ ଭିତରେ ଭିତରେ କଷ୍ଟ ପାଉଥିସନ୍। କିନ୍ତୁ ଗୋଟେ ମା କାଁ ହେସି, ସେ ଦିଲ୍ ଖୋଲିକିନା କହିପାରସି, କିଛି ନା ହେଲେ କାନ୍ଦିକିନା ଲୁହ ମାଧ୍ୟମରେ ହେଲେ ତାର୍ କଷ୍ଟଟାକେ ସେ ବାହାରକେ ଆଣସି। କିନ୍ତୁ ବାପାମାନେ ନାଇଁ ପାରନ୍, ଯେନ୍ଟାକି ମୁଇଁ ଜାନିଛେଁ। ସେ ସବୁ ବାପାମାନଙ୍କୁ ବି ବହୁତ ବହୁତ ଧନ୍ୟବାଦ, ଯେନ୍ମାନଙ୍କର ଏନ୍ତି ଛୁଆ ଅଛେ ଆଉ ସେମାନେ ସେ ଛୁଆର, ତାମାନେ ସେ ଛୁଆକେ ଭଲ୍ କରବାର୍ ଲାଗି ପରିଶ୍ରମ କରିକି ଟଙ୍କା କମଉଛନ୍ ଆଉ ସେ ଛୁଆମାନଙ୍କର ଯତ୍ନ ଯେ ସେ ମା ମାନେ ଫେର୍ ନେଇ ପାରୁଛନ୍। ଗୋଟେ ବାପା ଆଉ ମା ଦୁହେଁ ମିଶିକିରି ଯଦି ନାଇଁ ନେଲେ ଯତ୍ନ, ସେ ଛୁଆଟାକେ କାଣେ ଯତ୍ନ ନେଇ ପାରବେ କାଁ? ତ ମୋର୍ ଦୁହି ଜଣକୁ ବହୁତ, ସେ ଦୁହି ବାପା ମାଙ୍କୁ, ତାମାନେ ଯେନ୍ ଦୁନିଆରେ ଯେତ୍କି ବି ଏନ୍ତି ଛୁଆ ଅଛନ୍, ସେ ବାପା ମା ମାନଙ୍କୁ ମୁଇଁ ବହୁତ ବହୁତ ତାମାନେ ସ୍ୱାଗତ ଜଣାଉଁ। ମୁଇଁ ଯେତେବେଳେ ବହୁତଟେ ତାମାନେ ଭାଙ୍ଗି ପଡ଼୍ସି, ତ ସେତ୍କି ବେଳେ ମୁଇଁ ଗୋଟେ ଆମର୍ ଆନନ୍ଦ ଫିଲ୍ମର ଗୋଟେ ଗୀତଟେ ଅଛେ, ଯେନ୍ଟା କି ବହୁତ ଶୁଣସି ଆଉ ଗୁଣଗୁଣେଇ ହେସି। ସେ ଗୀତରୁ ଗୋଟେ ମତେ ବହୁତ ଏନର୍ଜି ମିଲସି। ସେ ଗୀତରୁ ଆଜି ମୁଇଁ ସବୁ ମା ମାନଙ୍କୁ ଡେଡିକେଟ୍ କରୁଛେଁ ପଦେ, ଯେତ୍କି ତାମାନେ ମୋର୍ ମନେ ପଡୁଛେ। जिंदगी कैसी ये पहेली हाय, कभी वो हंसाए, कभी वो रुलाए। जिंदगी कैसी ये पहेली हाय, कभी वो हंसाए, कभी वो रुलाए। ଆଜି ଭିଡ଼ିଓଟାରେ ଆପଣ ସମସ୍ତେ ଭାବୁଥିବେ ଯେ କାଣା ସବୁ କହିଗଲା। ଆକ୍ଚୁଆଲି ମୋର୍ ଛାତିରେ ବହୁତଟେ କଷ୍ଟ ଥିଲା। ମୁଇଁ ତ କାହାର ଉପରେ କିଛି ଗୁସ୍ସା ବି ନାଇଁ କରିପାରେ ଆଉ ନାଇଁ ବି କରବାର୍ କଥା। ଆମର୍ ସମାଜଟା ଯେନ୍ତି, ସେ ଲୋକମାନେ ସେନ୍ତି ଚଳି ଜାନଲେନ, ସମସ୍ତଙ୍କୁ ଆକ୍ସେପ୍ଟ କରବାର୍ ଲାଗି ସବୁ ଜିନିଷ ଟାଇମ୍ ଲାଗ୍ସି। ତ ଯଦି ବି କାହାର ମନରେ ମୋର୍ କଥାଟା ତାମାନେ କଷ୍ଟ ଦେଇଥିବା, କାହାକେ ବି ଯଦି କିଛି ଗୁଟେ ଖରାପ ଲାଗିଥିବା, ଯଦି ମୋର୍ କହେବାରେ କିଛି ଭୁଲ ଭଟକା ଥିବା, ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ କ୍ଷମା କରିଦେବେ। ଆଉ ଯଦି ବି ମୋର୍ ଇ ଯେନ୍ ବାର୍ତ୍ତାଟା ଆପଣମାନଙ୍କୁ ଭଲ୍ ଲାଗିଥିବା, ମୁଇଁ ଆଜି ଯେନ୍ ଆପଣମାନଙ୍କ ସାଙ୍ଗେ ଯେନ୍ ଦି ପଦ୍ ମୋର୍ ଦୁଃଖ ସୁଖ ବାଣ୍ଟିଛେଁ, ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା, ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଗୋଟେ ଲାଇକ୍ କରବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ କମେଣ୍ଟରେ ଆପଣମାନେ ସିଓର ଲେଖବେ କେନ୍ତି ଲାଗଲା ଯେ। ରଖୁଛେଁ, ନମସ୍କାର।